ଜୟ ମା ସମଲେଇ। ଇଣ୍ଡିପେଣ୍ଡେନ୍ସ ଡେ ମାନେ ଯେନ୍ଟା ଆମେ କହୁଛୁ ସ୍ୱାଧୀନତା ଦିବସ, ସେ ଦିନ ଛୁଆମାନେ ବହୁତ ଖୁସ୍ ଥିସନ୍। ସ୍କୁଲରେ କାଣା ବୁନ୍ଦି, ସେଓ, କଦେଲ ମିଲବା, ଆଉ ପେରେଡ୍ ଦେଖବାର୍ ଲାଗି ମିଲବା, ଆଉ କାଣା ଆମର୍ ଜାତୀୟ ପତାକାକେ ଉଡ଼ବାଟା ଦେଖମା ବୋଲି ବହୁତ ଆଶା କରି ଯାଇଥିସନ୍। ଆଉ ହେସି ବି ସେଟା ବହୁତ ଖୁସିର, ବହୁତ ଗୌରବର କଥା ଆମର୍ ଲାଗି। ବାକି ହେନ୍ତା ହିଁ 1947 ଅଗଷ୍ଟ 15ରେ ବି ହେନ୍ତି ସ୍ୱାଧୀନତା ଦିବସ ହେଇଥିଲା, ଆଉ ଲୋକମାନେ ବହୁତ ଖୁସି ହେଇଥିଲେ, ଯେନ୍ ଦିନ କି ବ୍ରିଟିଶମାନେ ଆମକୁ ଛାଡ଼ିକିରି ଯାଇଥିଲେ। ଆଉ ଆମକୁ ଆମର୍ ଦେଶର ସବୁ କାମ କରବାର୍ ଲାଗି ଆମର୍ ହାତେ ହିଁ ସେତେବେଲେ ସବୁ ଛାଡ଼ିକି ଯାଇଥିଲେ ବ୍ରିଟିଶମାନେ। ବାକି ଗୁଟେ ଆଡ଼େ ତ ଲୋକମାନେ ଖୁସି ଥିଲେ ଯେ ବ୍ରିଟିଶମାନଙ୍କରନୁ ବଞ୍ଚିଗଲେ ବୋଲିକରି। ବାକି ଗୁଟେ ସାଇଡ଼ରେ କାଣା ଥିଲା, ଆମର୍ ଭାରତଟା ବିଭାଜନ ହଉଥିଲା ଆଉ ଯୁଡ଼େ କଣ୍ଟ୍ରି ହେବାର୍କେ ଯାଉଥିଲା। ଗୁଟେ ଥିଲା ପାକିସ୍ତାନ ଆଉ ଗୁଟେ ଥିଲା ଇଣ୍ଡିଆ। ଠିକ୍ ଅଛେ, ତ ଭାଗ ତ ହେଲା, ଖାଲି ଭାଗ ହେଲା ଏତ୍କି ନାଇଁ ସେ, ସେତ୍କି ବେଲେ ବହୁତ ଲୋକ୍ ବହୁତ ପ୍ରୋବ୍ଲେମ୍ ଫେସ୍ କଲେ। ଓମେନ୍ ମାନେ ମାଇଝି ମାନଙ୍କର ଉପରେ ବହୁତ ଅତ୍ୟାଚାର ହେଇଥିଲା। କେତେ ଲୋକ୍ ଯେତେବେଲେ ଦେଶ ଭାଗ ହେଲା, ଇଆଡ଼େ ସିଆଡ଼େ ଯିବାର ଆସିଲା ବେଲେ ବହୁତଟେ ଲୋକ୍, ହଜାର ହଜାର ମାନେ, କୋଟି କୋଟି ଲୋକ୍ ମାନେ ହଜି ଯାଇଛନ୍ ବି, ତାଙ୍କର କିଛି ମାନେ ଅତାପତା ନାଇଁ ମିଲେ। ଏନ୍ତା ବହୁତ କିଛି ହେଇଛେ। ତ ଆଜି ଇ ଭିଡ଼ିଓରେ ଜାନବାର୍ ଲାଗି ଚେଷ୍ଟା କର୍ମା ଯେ ଆମର୍ ଯେନ୍ ଦେଶଟା ଭାଗ ହେଲା, ତାର୍ ମାନେ କାରଣଟା କାଣା ଥିଲା? ନାଇଁ ହେଇଥିଲେ ବି ହେଇଥିତା କାଏଁ? ଆଉ ହେଲା ଯଦି କାଁ ହେଲା, ତାର୍ କାରଣଟା ଆମେ ଜାନବାର୍ ଲାଗି ଇ ଭିଡ଼ିଓରେ ଟ୍ରାଏ କର୍ମା। ଠିକ୍ ଅଛେ, ଚାଲୁନ୍ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ପାର୍ଟିସନ୍ ବାବଦରେ ଯଦି ଆମେ ଲୋକମାନଙ୍କୁ ପଚରାମା ବୋଲେ ସେମାନେ ବହୁତ ବହୁତ ଇଣ୍ଟରେଷ୍ଟିଂ କଥା କହେସନ୍। ସେଥିର୍ ଭିତରୁ ଗୁଟେ ହେଲା ଜବାହରଲାଲ ନେହେରୁ, ତାପରେ ମୋହମ୍ମଦ ଅଲି ଜିନ୍ନା ଆଉ ଏଡୱିନା ମାଉଣ୍ଟ ବ୍ୟାଟେନ୍କେ ନେଇକରି। କାଣା ଥିଲା ସେଟା? ସେ ତିନ୍ ଜଣ ଗୁଟେ କଲେଜ, ଲଣ୍ଡନର ହେରିସ୍ କଲେଜରେ ପଢ଼ୁଥିଲେ। ଆଉ ସେମାନଙ୍କର ଭିତରେ କାଣା ଲଭ୍ ଟ୍ରାଏଙ୍ଗେଲ୍ ଥିଲା ବୋଲି କହେସନ୍। ହେଥିର୍ ଲାଗି ବୋଲିକରି ଏଡୱିନା ମାଉଣ୍ଟ ବ୍ୟାଟେନ୍ ଗଲେ ତାଙ୍କର ହଜବେଣ୍ଡ ଲୁଇସ୍ ମାଉଣ୍ଟ ବ୍ୟାଟେନ୍ ପାଖକେ ଆଉ କହେଲେ କି ଇଣ୍ଡିଆ ପାକିସ୍ତାନକେ ଦୁଇ ଭାଗ କରିଦିଅ, ତ ଗୁଟେ ଭାଗ ପାକିସ୍ତାନର ପ୍ରାଇମ୍ ମିନିଷ୍ଟର ହେଇଯିବେ ମୋହମ୍ମଦ ଅଲି ଜିନ୍ନା ଆଉ ଇଣ୍ଡିଆର ପ୍ରାଇମ୍ ମିନିଷ୍ଟର ହେଇଯିବେ ଜବାହରଲାଲ ନେହେରୁ। ବାକି ଇଟା ଶୁନବାର୍ ଲାଗି ବହୁତ ବଢ଼ିଆ ଲାଗୁଛେ, ବଢ଼ିଆ ମଜା ବି ଲାଗୁଛେ। ବାକି ଇଟା କିଛି ସତ୍ କଥା ନାଇଁ ସେ। କାଁ ହେଲେ ଦେଖ, ଫାର୍ଷ୍ଟ କଥା ତ ଯେତେବେଲେ ମୋହମ୍ମଦ ଅଲି ଜିନ୍ନା ତାଙ୍କର ଲ ପଢ଼ା ପଢ଼ୁଥିଲେ, ସେତେବେଲେ ସେ ଲଣ୍ଡନର ଲିଙ୍କନ୍ କଲେଜରେ ପଢ଼ୁଥିଲେ ଆଉ ଟାଇମ୍ ଥିଲା କେତେ? 1892 ମସିହା। ଆଉ ସେତେବେଲେ ଏଡୱିନା ମାଉଣ୍ଟ ବ୍ୟାଟେନ୍ ଜନମ୍ ବି ନାଇଁ ତାଇନ, ଆଉ ଜବାହରଲାଲ ନେହେରୁକେ ମାତ୍ର 3 ବରଷ ହଉଥିଲା। ଆଉ ଏଡୱିନା ମାଉଣ୍ଟ ବ୍ୟାଟେନ୍ ଜନମ୍ ହେଇଛନ୍ 1901ରେ, ଆଉ ଜବାହରଲାଲ ନେହେରୁ ତାଙ୍କର ପଢ଼ା ଷ୍ଟାର୍ଟ କରିଛନ୍ ଟ୍ରିନିଟି କଲେଜ କେମ୍ବ୍ରିଜରେ 1907 ମସିହାରେ। ତ ଏନ୍ତା ଷ୍ଟୋରି ଆମେ ବହୁତ ଶୁନବାର୍ ଲାଗି ମିଲବା ଇଣ୍ଡିଆର ମାନେ ଭାରତର ବିଭାଜନକେ ନେଇକରି। ବାକି ସବୁ ତ ସତ୍ କଥା ନାଇଁ ସେ ନା। ତ ଇ ଭିଡ଼ିଓରେ ଆମେ ସତ୍ କାଣା ଯେ ଜାନବାର୍ ଲାଗି ଟ୍ରାଏ କର୍ମା। ପାର୍ଟିସନଟା ଆକ୍ଚୁଆଲ 1947 ଅଗଷ୍ଟ 14ରେ ହେଇଥିଲା। ବାକି ତାର୍ ଆଘରୁ ଯେନ୍ ଡିସିଜନ୍ ବହୁତ ଥର ନିଆ ଯାଇଥିଲା, ଯେନ୍ତାକି 18 ଜୁଲାଇ 1947ରେ ବ୍ରିଟେନର ରାଜା ସେ ଏପ୍ରୁଭ୍ କରିଥିଲେ ଯେ ଇଣ୍ଡିଆଟା ପାର୍ଟିସନ୍ ହଉ ବୋଲିକିନି। ତାର୍ ଆଗରୁ କାଣା 5 ଜୁଲାଇ 1947ରେ ବ୍ରିଟିଶ ପାର୍ଲିଆମେଣ୍ଟରେ ବି ସେମାନେ ଡିସିଜନ୍ ନିଆ ହେଇଥିଲା। କାଣା? ଇଣ୍ଡିଆନ୍ ଇଣ୍ଡିପେଣ୍ଡେନ୍ସ ଆକ୍ଟ ନାଁରେ ଗୋଟେ ଡିସିଜନ୍ ନିଆ ହେଇଥିଲା। ସେଥି କାଣା ଭାରତଟା ବିଭାଜନ ହେବା ବୋଲି କୁହା ହେଇଥିଲା। ଆଉ ତାର୍ ଆଗରୁ କାଣା 3 ଜୁନ୍ 1947ରେ ଲର୍ଡ ମାଉଣ୍ଟ ବ୍ୟାଟେନ୍ ରେଡ଼ିଓରେ ଆନାଉନ୍ସ କରିଥିଲେ ଯେ ଭାରତ ବିଭାଜନ ହେବା ବୋଲିକରି। ତାକେ କାଣା ମାଉଣ୍ଟ ବ୍ୟାଟେନ୍ ପ୍ଲାନ୍ ବି କୁହାଯାଉଥିଲା। ଆଉ ଲାଷ୍ଟ ଯାଏଁ ଆମର୍ ଭାରତର ଦୁଇଟା ହିଁ ଲିଡର ଥିଲେ ଯେ କି ଇ ବିଭାଜନକେ ବହୁତ ଆଭଏଡ଼ କରୁଥିଲେ ଆଉ ମନା ବି କରୁଥିଲେ। ସେଟା କିଏ ଥିଲେ? ଗୁଟେ ହଉଛନ୍ ମହାତ୍ମା ଗାନ୍ଧୀ ଆଉ ଗୁଟେ ହଉଛନ୍ କିଏ? ଖାନ୍ ଅବଦୁଲ ଗଫର ଖାନ୍। ଆଉ ବାକି ଯେନ୍ ଲିଡର ମାନେ ଥିଲେ, ସର୍ଦାର ବଲ୍ଲଭ ଭାଇ ପଟେଲ, ତାପରେ ଜବାହରଲାଲ ନେହେରୁ, ବାଲ ଗଙ୍ଗାଧର ତିଲକ, ଇମାନେ କାଣା ଯେନ୍ 3 ଜୁନ୍ 1947ରେ ଯେନ୍ ମାଉଣ୍ଟ ବ୍ୟାଟେନ୍ ପ୍ଲାନ୍ ହେଲା, ତାକେ ହିଁ ଫାଇନାଲ୍ ଡିସିଜନ୍ ବୋଲି ମାନି ନେଇଥିଲେ। ଇଭିନ୍ ଏତ୍କି ଯେ ଗାନ୍ଧୀ ଏତେ ଡେସ୍ପରେଟ୍ ଥିଲେ ତାମାନେ ବିଭାଜନକେ ଆଭଏଡ଼ କରବାର୍ ଲାଗି ଯେ ତାକୁ ଯେତେବେଲେ ପ୍ରଧାନମନ୍ତ୍ରୀ ପଦ ଲାଗି ଅଫର୍ ଦିଆଗଲା, ସେ ମନା କରିଦେଇଥିଲେ। ଆଉ ମହମ୍ମଦ ଅଲି ଜିନ୍ନାକେ ଅଫର୍ କରବାର୍ ଲାଗି କହିଥିଲେ ମାଉଣ୍ଟ ବ୍ୟାଟେନ୍କେ। ଇ ଟାଇମ୍ରେ କାଣା ହେଲା, ମାଉଣ୍ଟ ବ୍ୟାଟେନ୍ ଗଲେ ଜବାହରଲାଲ ନେହେରୁ ପାଖକେ, ମହାତ୍ମା ଗାନ୍ଧୀ ଇନ୍ତା କହୁଛନ୍, ଆଉ ଠିକ୍ ଅଛେ କି ଭୁଲ୍ ଅଛେ? ତ ଜବାହରଲାଲ ନେହେରୁ କହିଲେ, କିଛି ପ୍ରୋବ୍ଲେମ୍ ନାଇଁ, ମହମ୍ମଦ ଅଲି ଜିନ୍ନାକେ ଅଫର୍ କର। ବାକି ଅଫର୍ ତ ହେଲା, ଇତାର୍ ଆଗରୁ ଆଉ ଥରେ ବି ମହମ୍ମଦ ଅଲି ଜିନ୍ନାକେ ଅଫର୍ ହେଇ ସାରିଥିଲା ଅଲରେଡ଼ି। ସେତେବେଲେ କାଣା ମହମ୍ମଦ ଅଲି ଜିନ୍ନା ମନା କରିଦେଇଥିଲେ। ଆଉ ଇହାଦେ ଯେନ୍ ବି ଅଫର୍ ହେଲା, ତାକେ ବି ମହମ୍ମଦ ଅଲି ଜିନ୍ନା ମନା କରିଦେଲେ। ଇ ସବୁ କଥା ଲର୍ଡ ମାଉଣ୍ଟ ବ୍ୟାଟେନ୍ ଲାଗି ସବୁ ନୂଆ ଥିଲା। କାଁ ହେଲା ଯେ ମାର୍ଚ୍ଚ 1947ରେ ସେ ଭାଇସରୟ ହେଇଥିଲେ। ଆଉ ଯେତେବେଲେ ସେ ଇଣ୍ଡିଆକେ ଆସିଥିଲେ, ୟୁକେର ପ୍ରାଇମ୍ ମିନିଷ୍ଟର ଯେ ଥିଲେ କ୍ଲିଭଲ୍ୟାଣ୍ଡ। କ୍ଲିମେଣ୍ଟ ଅଟଲି, ସେ ତାଙ୍କୁ କହିଥିଲେ ଯେ ଟ୍ରାଏ ଟୁ ଆଭଏଡ଼ ପାର୍ଟିସନ୍, ମାନେ ବିଭାଜନକେ ଯେତେ ପାରବ ମନା କରବାର୍ ଲାଗି ଟ୍ରାଏ କରବ। ଠିକ୍ ଅଛେ। ବାକି ତାକର୍ ଆଘରୁ ଥିଲେ ୱେଭେଲ୍ସ, 1943ରୁ 1947। ଗୁଟେ ଆଶ୍ଚର୍ଯ୍ୟର କଥା କାଣା ଜାନିଛ? ବ୍ରିଟିଶମାନଙ୍କର ଭିତରେ ଗୁଟେ ୱେଭେଲ୍ସ ହିଁ ଥିଲେ ଯିଏ କି ପାର୍ଟିସନକେ ଆଭଏଡ଼ କରବାର୍ ଲାଗି ଟ୍ରାଏ କରୁଥିଲେ। ଇଟା ଆମେ କେନୁ ଜାନିଛୁ? ତାକର୍ ସିମଲା କନଫରେନ୍ସ ଆଉ ୱେଭେଲ୍ସ ପ୍ଲାନ୍ସ 1945ରୁ ଜଣା ପଡୁଛେ। ଠିକ୍ ଅଛେ। ପ୍ରୋବ୍ଲେମ୍ ଇନ ନାଇଁ ଥାଇ, ପ୍ରୋବ୍ଲେମ୍ ଥିଲା କେନ? ତାର୍ ଆଘରୁ ଯିଏ ଥିଲେ। ତାକର୍ ଆଘରୁ ଭାଇସରୟ କିଏ ଥିଲା? ଲର୍ଡ଼ ଲିନଲିଥଗୋ ଥିଲେ। ସେ ଆକ୍ଚୁଆଲି ଚାହୁଁଥିଲେ ଯେ ଭାରତଟା ବିଭାଜନ ହେଇଯାଉ ବୋଲିକରି। ଠିକ୍ ଅଛେ, ଇମାନେ ତ ଏସବୁ ଚାହୁଁଥିଲେ। ଆମେ ଉଲ୍ଟା ପଢ଼ବାନୁ ବେଟର୍ ସିଧା ଆମେ ପଢ଼ମା, ସିଧା ଆମେ ଜାନବାର୍ ଲାଗି ଟ୍ରାଏ କର୍ମା। ମାନେ ଷ୍ଟାର୍ଟିଂରୁ ମୁଁ କହୁଛେଁ, ଦେଖ, ଯେତେବେଲେ ଆଘରୁ, ମାନେ ବହୁତ ଆଘରୁ ଯେତେବେଲେ ବ୍ରିଟିଶମାନେ ଥିଲେ, ସେତେବେଲେ କେତେ ଲୋକ୍ ଥିଲେ, ତାକର୍ ମାନେ ମୁଡ଼େ ଏନ୍ତା ପଶିଥିଲା ଯେ ହିନ୍ଦୁ ମୁସଲିମ୍ କେବେ ବି ମିଶିକି ରହି ନା ପାରନ୍। କାଁ ହେଲା ଯେ ହିନ୍ଦୁ ଅଲଗା ମାନେ ସଂସ୍କୃତି ଗୁଟେ, ମୁସଲିମ୍ ଗୁଟେ ଅଲଗା ସଂସ୍କୃତି ନା, ତ ସେମାନେ କେବେ ମିଶିକି ରହି ନା ପାରନ୍। ଆଉ ସେମାନେ କାଣା ଭାବୁଥିଲେ ଯେ ଯେତେ ବି ମୁସଲିମ୍ ରାଜା ଥିଲେ ସେମାନେ ସବୁ ଖରାପଟା, ଆଉ ଯେତେ ହିନ୍ଦୁ ରାଜା ଥିଲେ ସେମାନେ ସବୁ ଭଲ୍ ଥିଲେ। ଆଉ ଗୁଟେ କଥା ବି ଭାବୁଥିଲେ କାଣା, ଭାରତ ଦେଶରେ ଯେତେ ବି ଯୁଦ୍ଧ ହେଇଛେ ସେ ସବୁ ହିନ୍ଦୁ ମୁସଲିମର ରିଲିଜନକେ ନେଇକରି ହେଇଛେ ବୋଲିକରି ସବୁ ଭାବସନ୍। ଠିକ୍ ଅଛେ, କେତେ କଥା ସତ୍ ଆଏ ସେଟା। ମାନେ କାଣା, ଯେନ୍ତା କି ମାନେ ଖିଲଜି, ତାପରେ ମୋହମ୍ମଦ ଶାହ ଘୋରୀ, ଇନ୍ତା ଟାଇପ୍ର ରାଜାମାନେ, ସେମାନେ ବହୁତ ତାମାନେ କ୍ରୁଏଲ୍, ମାନେ ନୃଶଂସ ଥିଲେ, ସେମାନେ ମାନେ ବହୁତ ଅତ୍ୟାଚାର କରୁଥିଲେ। ଠିକ୍ ଅଛେ, ବାକି ଏନ୍ତା ନାଇଁ ଯେ ଯେତେ ବି ଯୁଦ୍ଧ ହେଇଛେ ସବୁ ହିନ୍ଦୁ ମୁସଲିମ୍ ଭିତରେ ହେଇଛେ ବୋଲିକରି। ଏନ୍ତା ଯୁଦ୍ଧମାନେ ବି ଅଛେ ଯେନ୍ଟା କି ମୁସଲିମ୍ ମୁସଲିମ୍ ରାଜାମାନଙ୍କର ଭିତରେ ବି ହେଇଛେ। ହେଲା, ତାର୍ ପରେ କାଣା, ଯୁଦ୍ଧ ହେବାର ମେନ୍ ରିଜନ୍ ହଉଥିଲା ଗ୍ରିଡ୍ ଫର୍ ପାୱାର, ମାନେ ତାକତ ପାଇବାର୍ ଲାଗି। ଯେତେ ବେଶୀ ତାକତ ହେତେ ଭଲ୍ ନା। ତ ତାକତର ଲୋଭରେ ସେମାନେ ବେଶୀ ଯୁଦ୍ଧ କରୁଥିଲେ, ଆଉ ତାକର୍ ରାଜ୍ୟକେ ବଢ଼ାବାର୍ ଲାଗି ସେମାନେ ବେଶୀ ଯୁଦ୍ଧ କରୁଥିଲେ। ଠିକ୍ ଅଛେ, ଆଉ ଏନ୍ତା ବି ପ୍ରମାଣ ମାନେ ଅଛେ ଯେ, ଯେନ୍ ତ ଆମେ ଜାନବାର୍ ଲାଗି ପାଏମା ଯେ ମୁସଲିମ୍ ମୁସଲିମ୍ ଭିତରେ ବି ଯୁଦ୍ଧ ହଉଥିଲା, ଆଉ ହିନ୍ଦୁ ହିନ୍ଦୁ ଭିତରେ ବି ଯୁଦ୍ଧ ହଉଥିଲା। ଯେନ୍ତା କି ଫାର୍ଷ୍ଟ ବ୍ୟାଟଲ୍ ଅଫ୍ ପାନିପତ କାର୍ କାର୍ ଭିତରେ ହେଇଥିଲା? ବାବର ଆଉ ଇବ୍ରାହିମ ଲୋଦି ଭିତରେ, ଦି ଜଣ ମୁଗଲ ଥିଲେ, ମୁସଲିମ୍। ଦେନ୍ ତାପରେ କାଣା, ବ୍ୟାଟଲ୍ ଅଫ୍ ପଟାନ କେବେ ହେଇଥିଲା? 1970ରେ। କାର୍ କାର୍ ଭିତରେ ହେଇଥିଲା? ମରାଠା ଆଉ ରାଜପୁତ ଭିତରେ, ଦୁହେଁ କାଣା ହିନ୍ଦୁ ଥିଲେ। ନେକ୍ସଟ, ବ୍ୟାଟଲ୍ ଅଫ୍ ହଲ୍ଦିଘାଟି କେବେ ହେଇଥିଲା? 1576ରେ। କାର୍ କାର୍ ଭିତରେ ହେଇଥିଲା? ମୁଗଲ ଏମ୍ପରର କିଏ? ଆକବର ଆଉ ରାଜପୁତ ଭିତରେ। ଇ ଯୁଦ୍ଧ ଟାଇମ୍ରେ ଯେନ୍ ମୁଗଲର ଆର୍ମି ଜେନେରାଲ ଜନେ ଥିଲେ ରାଜପୁତ ଥିଲେ, ବାକି ରାଜପୁତ ରାଜା ଯେନ୍ ଥିଲେ ତାକର୍ ଆର୍ମି ଜେନେରାଲ ଥିଲେ ଗୁଟେ ମୁସଲିମ୍, ତାକର୍ ନାଁ ଥିଲା ହାକିମ ଖାନ। ସେ ଗୁଟେ କାଣା ମୁସଲିମ୍ ଥିଲେ। ଠିକ୍ ଅଛେ, ଗୁଟେ ଆଡ଼େ ଦେଖମା ବେଲେ ଏନ୍ତା ରାଜାମାନେ ଥିଲେ ଯେନ୍ ମାନେ କି ତାକର୍ ହିଁ ରିଲିଜନ୍କେ ବହୁତ ପ୍ରମୋଟ୍ କରୁଥିଲେ, ଯେନ୍ତା କି ଔରଙ୍ଗଜେବ। ଆଉ ଗୁଟେ ସାଇଡ଼୍ରେ ଦେଖମା ବେଲେ ଏନ୍ତା ରାଜା ଥିଲେ ଯେ ସେମାନେ ତାକର୍ ଜାତିକେ ଛାଡ଼ିକରି ମାନେ ପ୍ରଜାମାନେ ସେବା କରବାର୍ ଲାଗି ସେମାନେ ତତ୍ପର ହଉଥିଲେ, ବିନା ଜାତି ଭେଦଭାବ ଦେଖିକରି, ଯେନ୍ତା କି ଆକବର ଥିଲେ, ତାପରେ କାଣା ଶିବାଜୀ, କୃଷ୍ଣଦେବ ରାୟ। ଇଭେନ୍ ଏନ୍ତା ବି ଥିଲା, ଆକବର ଆଉ ବାବର ଟାଇମ୍ରେ ହିନ୍ଦୁ ମୁସଲିମ୍ ମିଶିକରି ହୋଲି ମନଉଥିଲେ, ଆଉ ମୁଗଲମାନେ ହୋଲିକେ ନାଁ ଦେଇଥିଲେ ଇଦ୍ ଇ ଗୁଲାବୀ, ଇଦ୍ ଇ ଗୁଲାବୀ। ସେତେବେଲେ କାଣା ହଉଥିଲା, ଯେନ୍ ରେଡ୍ ଫୋର୍ଟ ମାନେ କାଣା ଲାଲ କିଲା ଯେନ୍ ଅଛେ, ତାର୍ ପଛାଡ଼େ ଗୁଟେ ମେଲା ହଉଥିଲା। ସେତି କାଣା ହଉଥିଲା, ହିନ୍ଦୁ ମୁସଲିମ୍ ମିଶିକରି କାଣା କରୁଥିଲେ, ସେମାନେ କାଣା ହୋଲିକେ ମଜା ନଉଥିଲେ, ହୋଲିକେ ମନଉଥିଲେ। ଆଉ ଇଭେନ୍ ଏନ୍ତି ବି ପ୍ରମାଣ ଅଛେ ଯେ ମୁଗଲମାନେ ଦିୱାଲୀ ବି ମନଉଥିଲେ। ଠିକ୍ ଅଛେ, ଏତ୍କି ତ ଗଲା। ଆଉ କାଣା କହେମି, ଆମେ ଯଦି ଭାବମା ତୁଲସୀ ଦାସର କଥା, ତୁମେ ଜାଣିଥିବ, ସେ ଗୋଟେ ହିନ୍ଦୁମାନଙ୍କର ବହୁତ ଇମ୍ପୋର୍ଟାଣ୍ଟ ମାନେ ଟେକ୍ସଟ ଗୋଟେ ଲେଖିଛନ୍। କାଣା ସେଟା? ରାମଚରିତ ମାନସ। ସେଟା କାହାର ଟାଇମ୍ରେ ଲେଖା ହେଇଛେ ଜାଣିଛ? ଆକବରର ଟାଇମ୍ରେ ଲେଖା ହେଇଥିଲା। ଠିକ୍ ଅଛେ, ଆଉ ଯେନ୍ ଆମର୍ ଯେନ୍ ଅଛେ ରାମାୟଣ ଆଉ ମହାଭାରତ, ତାକେ ଆକବର ପର୍ସିଆନ ଭାଷାରେ ଟ୍ରାନ୍ସଲେଟ୍ କରିଥିଲେ। ତାପରେ ଆଉ ବି ଗୋଟେ ମୁସଲିମ୍ ରାଜା ଥିଲେ, ସେ କିଏ? ୱାଜିଦ୍ ଅଲି ଶାହା। ସେ କାଣା କଥକ ଡ୍ୟାନ୍ସ ଶିଖିଥିଲେ, କଥକ ତ ଜାଣିଥିବ। ଆଉ ସେ କୃଷ୍ଣ ଲୀଳା, ମାନେ କୃଷ୍ଣଙ୍କ ଯେନ୍ ଲୀଳା, ସେଟା ମାନେ ଦେଖାବା, ମାନେ ଶୋ କରବା ଲାଗି, ସେଟା ଗୋଟେ ଡ୍ୟାନ୍ସ ଫର୍ମ ଗୋଟେ, ମାନେ ନାଟକ ଟାଇପ୍ର, ସେଟା ଦେଖାବା ଲାଗି ସେ ବହୁତ ଫେମସ୍ ଥିଲେ। ଏନ୍ତା ବହୁତ ଏକ୍ଜାମ୍ପଲ୍ ଅଛେ, ଯେନ୍ତିକି ମୁସଲିମ୍ ଆଉ ହିନ୍ଦୁ ମିଶିକରି ବହୁତ ଜିନିଷ୍ ସେଲିବ୍ରେଟ୍ କରିଛନ୍ ଆଉ ବହୁତ ପର୍ବପର୍ବାଣୀ ମାନେ ମାନିଛନ୍। ବାକି ସେ କଥା ମାନେ ଇହାଦେ ଉଠା ନା ହେବାର୍। କାଁ ହେଲେ ସେ କଥା ମାନେ ଯେତେ ଦବେଇ କରି ଆମେ ହିନ୍ଦୁ ମୁସଲିମ୍ର କଥା ମାନେ ଉଠାମା ମାନେ ନାଇଁ ମିଶବାରଟା, ତାର୍ ଦ୍ୱାରା କାଣା ବହୁତ ବହୁତ ପଲିଟିକାଲ ପାର୍ଟି ଆଉ ଯେନ୍ ମିଡ଼ିଆ ମାନଙ୍କର ବିଜନେସ୍ ସେତୁ ହିଁ ଚଲସି, ସେଥିର୍ଲାଗି ସେ କଥାକେ ସେମାନେ ଦବେଇ ଦେସନ୍। ତ କିଛି କଥା ନାଇଁ, ଏନ୍ତା ଏକ୍ଜାମ୍ପଲ୍ ବହୁତ ଅଛେ, କହିଦେଲେ ତ ଭିଡ଼ିଓ ବହୁତ ବଡ଼ ହେଇଯିବା। ଚାଲୁନ୍ ଆମେ ଆଗକେ ବଢ଼ମା। ଇହାଦେ ଆମେ ଦେଖମା, ମାନେ ରିଭଲ୍ଟ 1857, ମାନେ ସିପାହୀ ବିଦ୍ରୋହ ଯେନ୍ ହେଇଥିଲା 1857 ବେଲେ। ସେଥି କାଣା ହେଇଥିଲା? ବହୁତ ହିନ୍ଦୁ ଆଉ ମୁସଲିମ ରାଜାମାନେ ମିଶିକରି ବ୍ରିଟିଶ ଏଗେନଷ୍ଟରେ ଲଢ଼ିଥିଲେ, ଯେନ୍ତାକି ରାନୀ ଲକ୍ଷ୍ମୀବାଇ, ତାଣ୍ଟିଆ ଟୋପେ, ନାନା ସାହେବ, ବେଗମ ହଜରତ ମହଲ, ଭଗତ ଖାନ, କୁନୱର ସିଂ। ଇ ମାନେ ମିଶିକରି ବାହାଦୁର ଶାହ ଜାଫରକେ ତାକର ଆର୍ମି ଜେନେରାଲ ମାନିକରି ସେ କାଣା ବ୍ରିଟିଶ ମାନଙ୍କର ଏଗେନଷ୍ଟରେ ଲଢ଼ିଥିଲେ। ଇ ଯେନ୍ 1857ରେ ହେଇଥିଲା ସିପାହୀ ବିଦ୍ରୋହ, ଇତାର ପରେ କାଣା ହେଲା, କମ୍ପାନୀର, ମାନେ ଇଷ୍ଟ ଇଣ୍ଡିଆ କମ୍ପାନୀର ରୁଲ୍ ଇଣ୍ଡିଆ ଉପରୁ ହଟିକରି ବ୍ରିଟିଶ ମାନେ ରୁଲ୍ କରି ବସଲେ। ଏଥର କମ୍ପାନୀ ରୁଲ୍ ହଟିଗଲା, ବ୍ରିଟିଶ ମାନଙ୍କର ରୁଲ୍ ପଲେଇ ଆସଲା। ବାକି ବ୍ରିଟିଶ ମାନଙ୍କର ମନରେ ଗୁଟେ ଡର ଥିଲା। କାଣା? ନେକ୍ସଟ ଆଗକେ ଭବିଷ୍ୟତରେ ଯଦି ଫେର୍ ଏନ୍ତା ଯଦି ଗୁଟେ ହେବା ବିଦ୍ରୋହ ବେଲେ ଇମାନେ ବହୁତ ଜଲ୍ଦି ଭାରତ ଛାଡ଼ିକି ଆମକୁ ଯିବାର୍ ଲାଗି ପଡ଼ବା ବୋଲି ତାଙ୍କର ଭିତରେ ଡରଟେ ପଲେଇ ଆଏଲା। ତ ସେ ଡରକେ କାଟବାର୍ ଲାଗି ସେମାନେ ଗୁଟେ ଖେଲ୍ ଖେଲଲେ ଇଣ୍ଡିଆନ ମାନଙ୍କର ସାଙ୍ଗେ। କାଣା ସେଟା ଥିଲା? ଡିଭାଇଡ୍ ଆଣ୍ଡ ରୁଲ୍, ଭାଗ କର ଆଉ ଶାସନ କର। ମାନେ ଲୋକମାନଙ୍କୁ ଭାଗ କରିଦିଅ ଆଉ ସେମାନଙ୍କର ଉପରେ ଶାସନ କର। ଠିକ୍ ଅଛେ। ତ ବ୍ରିଟିଶ ମାନଙ୍କର ଯେନ୍ ଡିଭାଇଡ୍ ଆଣ୍ଡ ରୁଲ୍ ଥିଲା, ତାର୍ ବାବଦରେ ଜାନବାର୍ ଲାଗି ହେଲେ ଆମକୁ ଟିକେ INC, Indian national Congress ବାବଦରେ ଟିକେ ଜାନବାର୍ ଲାଗି ପଡ଼ବା। ଟିକେ, ବେଶୀ ଟିକେ ନାଇଁ, ଟିକେ ଜାନବାର୍ ଅଛେ। କାଣା ସେଟା? ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ 1885ରେ ବନା ହେଲା ଆଉ ତାର ଫାଉଣ୍ଡର ହଉଛନ୍ ଏ.ଓ. ହ୍ୟୁମ୍। ଠିକ୍ ଅଛେ। ଯେତେବେଲେ ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ ଗୁଟେ ସେଣ୍ଟ୍ରାଲ ଅର୍ଗାନାଇଜେସନ୍ ହେଇଗଲା, ସେତେବେଲେ ସେମାନେ ଡିମାଣ୍ଡ କରଲେ ଯେ ଯେନ୍ ଗଭର୍ନମେଣ୍ଟ ପୋଜିସନ୍ ମାନେ ଅଛେ, ସେତି ଇଣ୍ଡିଆର, ମାନେ ଇଣ୍ଡିଆର ଏଜୁକେଟେଡ୍ ପର୍ସନ୍ ମାନଙ୍କୁ ରଖା ହଉ ବୋଲିକରି। ଇ ଟାଇମ୍ରେ ଭାଇସରୟ ଥିଲେ ଲର୍ଡ ଡଫରିନ୍। ସେ ଫାର୍ଷ୍ଟ ପାର୍ଟ INCର ସେସନ୍କେ ଏଲାଉ କରିଦେଲେ। କାଁ ହେଲେ କି ନୂଆ ନୂଆ ନା, କିଛି ପ୍ରୋବ୍ଲେମ୍ ନାଇଁ ଥାଇ, ଏଲାଉ କରିଦେଲେ। ଧୀରେ ଧୀରେ ତାର କାମ କାଜ ଦେଖିଲେ INCର ଯେ ତାକୁ ଗୋଟେ ପ୍ରୋବ୍ଲେମ୍, ମାନେ ବ୍ରିଟିଶ ମାନଙ୍କୁ ପ୍ରୋବ୍ଲେମ୍ କ୍ରିଏଟ୍ କରୁଛେ। ତ ସେ ଯାଇକରି ମାନେ ରିକ୍ୱେଷ୍ଟ କଲେ ଯେ INCର ସେସନ୍ ନାଇଁ କର, ନନ୍ ପଲିଟିକାଲ ସୋସିଆଲ ମାନେ ମୁଭମେଣ୍ଟ ଆଡ଼େ ଫୋକସ୍ କର ବୋଲି କହିଲେ। ନନ୍ ପଲିଟିକାଲ ସୋସିଆଲ ମାନେ ହଉଛେ ପଲିଟିକାଲ ଜିନିଷ ଉପରେ ତୁମେ ମୁଡ୍ ନାଇଁ ଖେଲ, ତୁମେ ଖାଲି ତୁମର ସୋସିଆଲ ଜିନିଷ ଉପରେ ଡିସ୍କସ୍ କର, ସେସନ୍ କରି ବୋଲି କହିଲେ। ବାକି ସେ ଟାଇମ୍ରେ କାଣା ହେଇଥିଲା, INC ଟିକେ ଗ୍ରୋଥ୍ କରି ଯାଇଥିଲାନ, ତାକର ବି ଭାଉ ବଢ଼ି ଯାଇଥିଲାନ, ତ ସେମାନେ ସିଧା ମନା କରିଦେଲେ। ତ ଡଫରିନ୍ କାଣା ରାସ୍ତା ଖୋଜିଲେ, କାଣା କଲେ, ଯେନ୍ ପଇସା ବାଲା ମାନେ INCକେ ଫଣ୍ଡିଂ କରୁଥିଲେ, ତାକୁ ମନା କରିଦେଲେ, ଫଣ୍ଡିଂ ନାଇଁ ଦିଅ ବୋଇଲେ। ଆଉ ଯେତେ ଗଭର୍ନମେଣ୍ଟ ଚାକିରି କଲା ଲୋକ୍, ସେମାନେ INCର ସେସନ୍ ମାନେ ତୁମେ ଆଟେଣ୍ଡ କରି ନାଇଁ ପାର ବୋଲି ନୂଆ ରୁଲ୍ଟେ ବାହାର କରିଦେଲେ। ଠିକ୍ ଅଛି। ଇତାର ପରେ ବ୍ରିଟିଶର ମାନେ କାଣା କଲେ, ତାକର ପୁରା ଚାଲାକ ଲୋକମାନଙ୍କୁ ନେଲେ, ସେମାନେ ବହୁତ, ମାନେ ତାକର ମାନେ ଡିପ୍ଲୋମାଟ୍ସ ମାନେ, ମାନେ ଯେମାନେ ତାକୁ ସଜେସନ୍ ଦେବେ, ମାନେ ଆଡ଼ଭାଇସ୍ ଦେବେ, କେନ୍ତି ତାକର ଶାସନଟାକେ ଠିକ୍ ମାନେ ବରକରାର ରହବା ବୋଲିକରି। ଠିକ୍ ଅଛେ। ସେଥିର୍ ଭିତରୁ କିଏ କିଏ ଥିଲେ? ଗୁଟେ ଥିଲେ ସୈୟଦ ଅହମଦ ଖାନ, ଆଉ ଗୁଟେ ଥିଲେ ଶିବ ପ୍ରସାଦ। ଇମାନଙ୍କୁ କୁହାଗଲା ଯେ ତୁମେ ଏଣ୍ଟି କଂଗ୍ରେସ ମୁଭମେଣ୍ଟ ଷ୍ଟାର୍ଟ କର ବୋଲିକରି। ଠିକ୍ ଅଛେ, ଏଣ୍ଟି କଂଗ୍ରେସ ମାନେ କଂଗ୍ରେସର ଏଗେନଷ୍ଟ ମୁଭମେଣ୍ଟ ଷ୍ଟାର୍ଟ କର ବୋଲି କୁହାଗଲା ଇ ଦୁହି ଲୋକ। ଇ ଟାଇମ୍ରେ କଂଗ୍ରେସର ଡିମାଣ୍ଡ ଥିଲା କାଣା, ଇଣ୍ଡିଆରେ ICS exam ହଉ, ମାନେ ଇଣ୍ଡିଆନ୍ ସିଭିଲ୍ ସର୍ଭିସ, ଆଉ ଯେନ୍ ଆନୁଆଲ୍ ବଜେଟ୍ ଯେନ୍ ବନା ହଉଛେ, ଖାଲି ବ୍ରିଟିଶର ମାନେ ଥିଲେ ନା, ସେ ଯେନ୍ ବଜେଟ୍ ବନା ସେତେବେଲେ ଇଣ୍ଡିଆନ୍ ପିପୁଲ୍ ମାନଙ୍କର ବି ପାର୍ଟିସିପେସନ୍ ଥାଉ ବୋଲି କହିଲେ, ମାନେ ଇଣ୍ଡିଆନ୍ ପିପୁଲ୍ ସେତେବେଲେ ମାନେ ଉପସ୍ଥିତ ଥାଉନ୍ ବୋଲି କହିଲେ। ବାକି ସୈୟଦ ଅହମଦ ଖାନକେ କାଣା ଏଣ୍ଟି କଂଗ୍ରେସ ମୁଭମେଣ୍ଟ ଚଲାବାର୍ ଲାଗି କୁହାହେଇଥିଲା। ସେଥିର୍ଲାଗି ବୋଲିକରି 1887 ମସିହାରେ ସେ ଗୁଟେ ସ୍ପିଚ୍ ଦେଲେ। ସେଥିରେ କାଣା, ଇ ଯେନ୍ INCର ଯେନ୍ ସବୁ ଡିମାଣ୍ଡ ଥିଲା, ତାକେ ମନା କରିଦେଲେ, ଆଉ ଲୋକମାନଙ୍କୁ କହିଲେ ଯେ INC ଠାରୁ ଦୂରେ ରୁହ ବୋଲିକରି। ଆଉ ଇ ସ୍ପିଚ୍ରେ ହିଁ ଟୁ ନେସନ୍ ଥିଓରି ବାବଦରେ ସେ ଷ୍ଟାର୍ଟ କରିଥିଲେ। ଠିକ୍ ଅଛେ। ଆଉ କହିଥିଲେ କାଣା, ଯଦି INCକେ ବେଶୀ ସପୋର୍ଟ କରବ, ଯେତେବେଲେ ବ୍ରିଟିଶ ପଲାବା, ପୁରା ଭାରତ ଦେଶକେ ହିନ୍ଦୁମାନେ ହିଁ ଶାସନ କରବେ, ଆଉ ଆମକୁ ବି ହିନ୍ଦୁମାନେ ହିଁ ଶାସନ କରବେ। ସେଥିର୍ଲାଗି ବୋଲିକରି INC ଠାରୁ ଦୂରେ ରହମା ଆଉ ବ୍ରିଟିଶରମାନଙ୍କୁ ସପୋର୍ଟ କରମା ବୋଲି ସେ କହିଥିଲେ। ଇଟା ତ ଗଲା ଅଧା କଥା ସୈୟଦ ଅହମଦ ଖାନର। ବାକି ଇଟା ବି ଭଲ୍ କଥା ଅଛେ ତାଙ୍କର ଯେ ସୈୟଦ ଅହମଦ ଖାନ ମୁସଲିମମାନଙ୍କର ମଡର୍ନ ଏଜୁକେସନ୍ ଲାଗି ବୋଲିକରି 1875 ମସିହାତି ଆଲିଗଡ଼ ମୁସଲିମ ୟୁନିଭର୍ସିଟି ଗୁଟେ ଖୋଲିଥିଲେ। ବାକି ଆଉ ଗୁଟେ ଆଡ଼େ ଦେଖମା ବେଲେ ତାକର ଯେନ୍ ଭଡ଼କାଲା କଥା ମାନେ ଥିଲା କି ଉକସାଲା କଥା ମାନେ ଥିଲା, ସେଥି ଲାଗି ବୋଲିକରି ମୁସଲିମମାନଙ୍କର ଭିତରେ ଏନ୍ତା ମାଇଣ୍ଡସେଟ୍ ହେଲା ଯେ ସେମାନେ ଯେନ୍ ଟୁ ନେସନ୍ ଥିଓରିକେ ବହୁତ ମାନେ ଷ୍ଟ୍ରଙ୍ଗଲି ବିଲିଭ୍ କରି ବସଲେ, ମାନେ ମାନି ବସଲେ ଯେ କାଣା ଦୁଇଟା ଦେଶ ହେଲେ ହିଁ ଆମେ ଠିକରେ ବଞ୍ଚି ପାରମୁ, ରହି ପାରମୁ ବୋଲିକରି। ସେଥିର୍ଲାଗି ବୋଲିକିରି ସେମାନେ ଧୀରେ ଧୀରେ ଏକଜୁଟ ହେଇ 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 1906 ମସିହାରେ ଅଲ୍ ଇଣ୍ଡିଆ ମୁସଲିମ୍ ଲିଗ୍ ଗୁଟେ ଗଠନ କଲେ। ଆଉ ସେତେବେଲେ ଭାଇସରୟ କିଏ ଥିଲେ? ମିଣ୍ଟୋ ଥିଲେ। ତ ଅଲ୍ ଇଣ୍ଡିଆ ମୁସଲିମ୍ ଲିଗ୍ ମିଣ୍ଟୋ ପାସ୍କେ ଯାଇକରି ସେପାରେଟ୍ ଇଲେକ୍ଟୋରେଟ୍ ଲାଗି ଡିମାଣ୍ଡ କଲେ। ସେପାରେଟ୍ ଇଲେକ୍ଟୋରେଟ୍ କାଣା? ସେପାରେଟ୍ ଇଲେକ୍ଟୋରେଟ୍ ହଉଛେ, ଯେନ୍ ଇଲେକ୍ସନ୍ ହଉଛେ, ସେଥି ମୁସଲିମ୍ ମାନକର୍ ଲାଗି ସ୍ପେସିଆଲ୍ କେତେଟା ସିଟ୍ ଥିବା, ଆଉ ସେଇ ସିଟ୍ରେ ଖାଲି ମୁସଲିମ୍ ମାନେ ହିଁ ମାନେ ଭୋଟ୍ ଦେଇ ପାରବେ। ଇଟା ଥିଲା ସ୍ପେସିଆଲ୍ ମାନେ ଇଲେକ୍ଟୋରେଟ୍, ମାନେ ଅଲଗା ଇଲେକ୍ଟୋରେଟ୍ ଥିଲା ମୁସଲିମ୍ ଇଲେକ୍ଟୋରେଟ୍ଟା, ଠିକ୍ ଅଛେ। ତ ଇଟା ମିଣ୍ଟୋ ଶୁନଲେ, ଆଉ ବ୍ରିଟିଶ ଥିଲେ ମିଣ୍ଟୋ, ତ ବ୍ରିଟିଶର ମାନଙ୍କୁ କାଣା ଡିଭାଇଡ୍ ଆଣ୍ଡ ରୁଲ୍ କରବାର ଥିଲା। ତ ଇ ଯେନ୍ ସେପାରେଟ୍ ଇଲେକ୍ଟୋରେଟ୍ ଥିଲା, ଇଟା ତ ତାକୁ ସୁବିଧା ହେଇଗଲା ଡିଭାଇଡ୍ କରବାର ଲାଗି ଲୋକମାନଙ୍କୁ, ହେଥିର୍ ଲାଗି ସେ ସିଧା ସିଧା ମାନେ ଏଲାଉ କରିଦେଲେ। ଆଉ 1909 ମସିହାରେ ଇଣ୍ଡିଆନ୍ କାଉନସିଲ୍ ଆକ୍ଟ ବନାଲେ, ଯେନ୍ଥିର୍ ଦ୍ୱାରା କି ମୁସଲିମ୍ ମାନଙ୍କୁ ସେପାରେଟ୍ ଇଲେକ୍ଟୋରେଟ୍ ଦିଆଗଲା, ସେମାନେ କାଣା ଅଲଗା ଇଲେକ୍ସନ୍ କରିପାରବେ। ଠିକ୍ ଅଛେ। ଇ ମାନେ ସେପାରେଟ୍ ଇଲେକ୍ଟୋରେଟ୍କେ ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ ବି ଅପୋଜ କରୁଥିଲା, ଇଭେନ୍ ମୋହମ୍ମଦ ଅଲି ଜେନା ବି କାଣା ମାନେ ଅପୋଜ କରୁଥିଲେ। କାଁ ହେଲା ଯେ ଯଦି ଏନ୍ତା ହେଇଯିବା, ସେପାରେଟ୍ ଇଲେକ୍ଟୋରେଟ୍ ହେଇଯିବା, ଗୁଟେ ଦେଶ ଭିତରେ ଦୁଇଟା ଟାଇପ୍ର ଲୋକ୍ ପଲେଇ ଆଇବେ ବୋଲିକିରି ସେ ମନା କରୁଥିଲେ। ଠିକ୍ ଅଛେ। ଇ ଯେନ୍ 1909ରେ ଯେନ୍ ଇଣ୍ଡିଆନ୍ କାଉନସିଲ୍ ଆକ୍ଟ ହେଲା ଆଉ ସେପାରେଟ୍ ଇଲେକ୍ଟୋରେଟ୍ ହେଲା ମୁସଲିମ୍ ମାନକର୍ ଲାଗି, ସେଟାକେ କାଣା ମର୍ଲେ ମିଣ୍ଟୋ ରିଫର୍ମ ବି କୁହାଯାଏ। ମର୍ଲେ ମିଣ୍ଟୋ ରିଫର୍ମ ବି କୁହାଯାଏସି। ବାକି ଏତ୍କି ଥି ବି ଇମାନେ ନାଇଁ ଅଟକି, ତାରପରେ କାଣା କଲେ, 1919ରେ ଆଉ ଗୁଟେ ଇଣ୍ଡିଆନ୍ କାଉନସିଲ୍ ଆକ୍ଟ କଲେ, ଆଉ ସେଥି କାଣା ଯେନ୍ ଇଣ୍ଡିଆରେ ଆଉ ରିଲିଜିଅନ୍ ମାନେ ଅଛନ୍, ସେମାନଙ୍କୁ ବି ସେପାରେଟ୍ ଇଲେକ୍ଟୋରେଟ୍ କଲେ, ମାନେ ଆଉ ଭଲସେ ଡିଭାଇଡ୍ ହୁଆ ବୋଲି ସେମାନେ ଏନ୍ତା ରୁଲ୍ଟେ ବାହାର କରିଦେଲେ। ଠିକ୍ ଅଛେ। ଇଆଡ଼େ କାଣା ହେଇଥିଲା, ଇତାର ପରେ କାଣା ହେଲା, ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସକୁ ଲାଗଲା ଯେ ହିନ୍ଦୁମାନଙ୍କର ଲାଗି କିଛି ହେବାର୍ ନାଇଁ, ଖାଲି ମୁସଲିମମାନଙ୍କର ଲାଗି ହଉଛେ। ଆଉ ସେଥିର୍ ଲାଗି ହିନ୍ଦୁମାନେ କାଣା କଲେ, ମୁସଲିମ୍ ଲିଗ୍ ଯେନ୍ତା ଥିଲା, ସେମାନେ ଗୋଟେ ହିନ୍ଦୁ ଲିଗ୍ ଫର୍ମ କଲେ। ତାର୍ ନାଁ କାଣା ଥିଲା? ଅଖିଲ ଭାରତୀୟ ହିନ୍ଦୁ ମହାସଭା ବୋଲିକିରି। ଆଉ ତାର୍ ଫାଉଣ୍ଡର କିଏ ଥିଲେ? ମଦନ ମୋହନ ମାଲବୀୟ ଥିଲେ ତାର୍ ଫାଉଣ୍ଡର। ଆଉ ଗୁଟେ କାଣା, 1925 ମସିହାରେ କେଶବ ବଳିରାମ ବୋଲିକିରି ସେ ଆର୍ଏସ୍ଏସ୍ ଗଠନ କରିଥିଲେ। ଠିକ୍ ଅଛେ। ଇହାଦେ କାଣା ଥିଲା, ମୁସଲିମ୍ ମାନେ ଡରୁଥିଲେ ଯେ ମୁସଲିମ୍ ମାନେ ଡେଞ୍ଜରରେ ଅଛନ୍, କାଁ ଲାଗି ହିନ୍ଦୁମାନେ ଆମର୍ ଉପରେ ରୋଲ୍ କରବେ, ମାନେ ରୁଲ୍ କରବେ ବୋଲିକିରି। ଆଉ ହିନ୍ଦୁମାନେ ଭାବୁଥିଲେ ହିନ୍ଦୁମାନେ ଡେଞ୍ଜରରେ ଅଛନ୍, ମୁସଲିମ୍ ମାନେ ଆମର୍ ଉପରେ ରୁଲ୍ କରବେ ବୋଲିକିରି। ଇତାର୍ ରିଜନ୍ କାଣା ଜାନିଛ? ଇତାର୍ ରିଜନ୍ ହଉଛେ ବ୍ରିଟିଶ ମାନେ ସେତେବେଳେ ଯେନ୍ ଏଜୁକେସନ୍ ସିଷ୍ଟମ୍ ଥିଲା, ବ୍ରିଟିଶ ମାନେ ଯେନ୍ ହିଷ୍ଟ୍ରି ପଢ଼ଉଥିଲେ, ସେଥିରେ କାଣା ସେମାନେ ହିଷ୍ଟ୍ରିକେ ଟିକେ ମାନେ ଟେଢ଼ା ବଗଡ଼ା ମାନେ ବନେଇ ବୁନା କରି କାଣା ବତଉଥିଲେ ଜାନିଛ? ଯେତେ ବି ଯୁଦ୍ଧ ହେଇଛେ ଦେଶରେ, ହିନ୍ଦୁ ମୁସଲିମ୍ ଭିତରେ ଖାଲି ଯୁଦ୍ଧ ହେଇଛେ ବୋଲି ବତଉଥିଲେ। ଠିକ୍ ଅଛି। 1909 ମସିହାରେ Indian medical officer Lieutenant Colonel UN Mukherjee ସେ କାଣା କରିଥିଲେ, କୋଲକାତା ବେସ୍ଡ ନ୍ୟୁଜ୍ ପେପର ଗୁଟେକେ ଲେଟର ଲେଖିଥିଲେ। ଆଉ ସେ ଲେଟରର ଟାଇଟଲ୍ କାଣା ଥିଲା ଜାନିଛ? ହିନ୍ଦୁ, ଏ ଡାଇଂ ରେସ୍। ଇ ଲେଟରରେ ସେ କାଣା ତାକର ଯେନ୍ ଡର୍ ଥିଲା, ହିନ୍ଦୁ ଯେନ୍ ଲୋପ୍ ପାଇଯାଉଛନ୍, ହିନ୍ଦୁ ଉପରେ କାଣା ଡେଞ୍ଜର ଅଛେ, ସେ ଡର୍କେ ନେଇକରି ଲେଖିଥିଲେ। କାଣା ଡର୍ ଥିଲା? ସେ ଭାବୁଥିଲେ ଯେ ମୁସଲିମ୍ ମାନଙ୍କର ଯେନ୍ ପପୁଲେସନ୍ ବହୁତ ସ୍ପିଡ଼ରେ ଗ୍ରୋଥ୍ ହଉଛେ, ତ ହିନ୍ଦୁମାନେ ଧୀରେ ଧୀରେ ଲୋପ୍ ପାଇଯିବେ, ଆଉ ହିନ୍ଦୁ ମାନେ ମୁସଲିମ୍ ମାନେ ଭାରତରେ ମାନେ ରୁଲ୍ କରବେ ବୋଲି ଭାବୁଥିଲେ। ଇ ଟାଇମ୍ରେ ସେମ୍ କଥା ହଉଥିଲା, ମାନେ ସୋସାଇଟିରେ ବି କାଣା ଚାଲିଥିଲା, ମୁସଲିମ୍ ମାନେ ଭାବୁଥିଲେ ଯେ ମୁସଲିମ୍ ମାନେ ଡେଞ୍ଜରରେ ଅଛନ୍, ଆଉ ଆମକୁ କାଣା ବ୍ରିଟିଶ ମାନେ ପଲେଇ ଗଲା ପରେ ହିନ୍ଦୁ ମାନେ ଶାସନ କରବେ ବୋଲିକରି। ଆଉ ସେମ୍ ସାଇଡ଼୍ରେ ହିନ୍ଦୁ ମାନେ କାଣା ଭାବୁଥିଲେ? ହିନ୍ଦୁ ମାନେ ଭାବୁଥିଲେ ଯେ ହିନ୍ଦୁ ମାନେ ଡେଞ୍ଜରରେ ଅଛନ୍, କାଁ ହେଲେ କି ବ୍ରିଟିଶ ମାନେ ପଲେଇ ଗଲା ପରେ ମୁସଲିମ୍ ମାନେ ହିନ୍ଦୁ ଉପରେ ଶାସନ କରବେ ବୋଲିକରି। ଆଉ ଧୀରେ ଧୀରେ ଇ ଯେନ୍ ଥିଙ୍କିଂ, ମାନେ ଯେନ୍ ଭାବନାଟା ଧୀରେ ଧୀରେ କାଣା ଦଙ୍ଗା ଉପରେ ପଲେଇ ଆସଲା। 1920 ଆଗରୁ ଇ ଦଙ୍ଗା ମାନେ, ମାନେ ହିନ୍ଦୁ ମୁସଲିମ୍ ଦଙ୍ଗା ଏତେ ବେଶୀ ନାଇଁ ଥାଇ, କମ୍ କମ୍ ହଉଥିଲା। ବାକି 1920 ପରେ ଇ ଦଙ୍ଗାଟା ଧୀରେ ଧୀରେ ବହୁତ ବଢ଼ି ବସଲା ଆଉ ଲୋକମାନଙ୍କୁ ବହୁତ ପ୍ରୋବ୍ଲେମ୍ କରି ବସଲା। ଠିକ୍ ଅଛେ। ତ ଆଜିର୍ ସେସନ୍ରେ ଆମେ ଡିସ୍କସ୍ କଲା କାଣା, ଭାରତ ବିଭାଜନ ହେବାର ମାନେ ଫାଉଣ୍ଡେସନ୍ ରିଜନ୍ କାଣା, ମାନେ ଷ୍ଟାର୍ଟିଂ ମାନେ ଇମ୍ପୋର୍ଟାଣ୍ଟ ରିଜନ୍ଟା କାଣା ଏ ଯେ, କାରଣ କାଣା କାଣା ଥିଲା ଯେ। କେନ୍ତା ଲାଗଲା ମତେ ଭିଡ଼ିଓରେ କହେବ। ଆଉ ଯଦି ତମେ ଚାହୁଁଛ ମତେ କମେଣ୍ଟ ସେକ୍ସନରେ ବତେଇ ପାର, ମାନେ ବିଭାଜନ ହେଲା ଯେ ଭଲ୍ ହେଲା କି ବିଭାଜନ ନାଇଁ ହେଇଥିଲେ ଭଲ୍ ହେଇଥିତା, କି ଆଉ ବି ବିଭାଜନକେ ରିଲେଟେଡ୍ ତୁମେ ଯାହା ବି ଥିଙ୍କିଂ ଅଛେ ସେଟା ତୁମେ କମେଣ୍ଟ ସେକ୍ସନରେ ବତେଇ ପାର। ଠିକ୍ ଅଛେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଛେ କମେଣ୍ଟଟେ କରିଦେବ, ତୁମର ସାଙ୍ଗ ସରସା ମାନଙ୍କର ସାଙ୍ଗେ ସେୟାର କରିଦେବ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଜୟ ମା ସମଲେଇ।